ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ଠାକୁରାନୀ। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଁ ବି ଭଲସେ ଅଛେଁ। ଆଜି ହଉଛେ ଶୁକ୍ରବାର, ଟାଇମ୍ ହେଇଯାଉଛେ 12 ବାଜିଛେନ। ଆଜିକା ଦେଖ, ପୁରା ବାଦଲ କେତେ ନି କେତେ କରିଛେ, ଆର୍ ଆଜି ଥଣ୍ଡା ଥଣ୍ଡା ବି ଲାଗୁଛେ। ହେଥିର୍ ଲାଗି ମୁଇଁ ଶାଲ୍ ଉଡ଼ିଛେନ। ଆଜି ମତେ ଟିକେ ଭଲ୍ ବି ଲାଗୁଥି, ଜର୍ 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 ବାଗି ଲାଗୁଥିଲା, ହେଥିର୍ ଲାଗି ଶାଲ୍ ଉଡ଼ିଛେନ। ଆର୍ ହେଥିର୍ ଲାଗି ଆଜିକା କିଛି ରାନ୍ଧବାର୍ ବାଢ଼ବାର୍ ଭିଡ଼ିଓ ବି ଆପଣମାନଙ୍କୁ ମୁଇଁ ଦେଖେଇ ନି ପାରିନ, ଦେଖାମି ଭାବୁଥିନି ଆରୁ। ଆର୍ ହେଥିର୍ ଲାଗି ଭାବନି କି କଥା ହେଇଦେସି ଟିକେ ବୋଲିକରି। ଆଜି ମୋର୍ ଭଉଣୀର ବାର୍ଥଡେ ଏ, ହେଥିର୍ ଲାଗି ସେ ଆମର୍ ବାବୁଟା ନା ତାକର୍ ଘରକେ, ଆମର୍ ଘରକେ ଯାଇଛେ। ସେ ବେଲବୁଡ଼ାକେ ଆସ୍ବା, ବାର୍ଥଡେ କରବା, କେକ୍ କୁକା କାଟବା, ଖାଇବା ଆର୍ ଆସ୍ବା କାହେଲେ ଆପଣଙ୍କୁ ମୁଁ ବାର୍ଥଡେର ଭିଡ଼ିଓ ମାନେ ଦେଖାମି, କେନ୍ତା କରି ସେଲିବ୍ରେଟ୍ କରାହେଲା ଯେ। ସେ ତା ଟିଉସନ୍ ଛୁଆମାନଙ୍କର ସାଙ୍ଗେ ସେଲିବ୍ରେଟ୍ କରସି, ଆପଣମାନେ ଦେଖିବେ, ଦେଖାମି। ଠିକ୍ ଅଛେ ସିନେ, ଫେର୍ ମୁଇଁ କାଣା କାଣା କର୍ନି ଯେ ଆପଣମାନଙ୍କୁ ଦେଖାମି ପଛେ, ରଖୁଛେ, ଦେଖିବେ। ହ୍ୟାଲୋ ଫ୍ରେଣ୍ଡ, ଇଟା ଦେଖୁନ୍, ମୋର୍ ସିଷ୍ଟର୍ କାଣା କାଣା କଲା ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ ତାର୍ ବାର୍ଥଡେ ଦିନ। ଇଟା ସକାଲୁ ଉଠିକରି ମନ୍ଦିର୍ ଯାଇଛେ, ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ। ମନ୍ଦିର୍ ଯାଇଛେ। ଦେଖୁନ୍, ଇଟା ମନ୍ଦିର୍ ଯାଇଛେ ଆର୍ ପୂଜା କରୁଛେ। ତାପରେ ଇଟା ବେଲ୍ ବୁଡ଼ି ଯାଉଛେନ, ଇହାଦେ କେକ୍ କାଟବାର୍ ଲାଗି ଦେଖ, ସବୁ ଛୁଆମାନଙ୍କୁ ଧରିଛେ, ଟିଉସନ୍ ଛୁଆମାନଙ୍କୁ, ସମସ୍ତେ ଆଇଛନ୍। ଇଟା ଆମର୍ ବାବୁ ଲେଟ୍ ହେଇଯିବା ବଏଲା ଆରୁ ପଲେଇ ଆସ୍ଲା ତାର୍ ଦାଦାର୍ ସାଙ୍ଗେ, ନାହେଲେ ସେ ବି ଇଟା କେକ୍ କଟିଂରେ ଥିତା। ଦେଖେଇ ଦଉଛେଁ, ଦେଖୁନ୍, କେତେ ଛୁଆମାନେ, କୁନୁ କୁନୁ ଛୁଆମାନେ କେତେଟେ ଅଛନ୍, କେନ୍ତା ସମସ୍ତେ ମିଶିକରି ତାର୍ ବାର୍ଥଡେ ସେଲିବ୍ରେଟ୍ କରୁଛନ୍। ଦେଖୁନ୍, କେତେ ଖୁସ୍ ଲାଗୁଥିବା ସବୁ ଛୁଆମାନଙ୍କୁ। ଏଠାନେ ଅଛନ୍, ଦେଖ, କେଡ଼େ କେଡ଼େ ଛୋଟ୍ ଛୋଟ୍ ଛୁଆମାନେ ସମସ୍ତେ ମିଶିକରି ଇଟା କାଏ ସମସ୍ତେ ସେ କେକ୍ କେ କୁଚକୁଚା କରିଦେଲେନ ଆର୍ କେକ୍ କାଟୁଛନ୍, ଦେଖୁନ୍। ଆର୍ ଇହାଦେ ସବୁ ମୋର୍ ବହେନ୍ ସବକୁ ଇଟା କେକ୍ ଟିକେ ଟିକେ ଖୁଆବା। ଦେଖୁନ୍, ଇଟା ଛୁଆମାନେ ନାସ୍ତା କରୁଛନ୍। ଦେଖୁନ୍, ଇଟା ମିଶିକରି ସମସ୍ତେ, ସେ ବି ମଝାତେ ବସିଛେ, ସବୁ ଛୁଆମାନେ ବି ମଝାତେ ବସିଛନ୍, ସମସ୍ତେ ମିଶିକରି ନାସ୍ତା କରୁଛନ୍। କେତେ ସୁନ୍ଦର୍ ଲାଗୁଥିଲା। ଆମର୍ ବାବୁ ପଲେଇ ଆସ୍ଲା ପରେ, ଲେଟ୍ ହେଇଯିବା ବଏଲା ଆରୁ, ନାହେଲେ ଥିଲେ ସେ ବି ଭଲ୍ ଲାଗିଥିତା। ଦେଖୁନ୍, ଇଟା ଆମର୍ ନେନା ବି ବସିଛେ ସିଆଡ଼େ। ଇଟା ଦେଖ, ଛୁଆ ବି ଉପରେ ବସିକରି ଖାଉଛେ। ସମସ୍ତେ ମିଶିକରି କେତେ ମଜା ସେ ଖାଉଛନ୍ ସମସ୍ତେ। ଦେଖୁନ୍ ଛୁଆମାନେ, ବାର୍ଥଡେ ସେଲିବ୍ରେଟ୍ ଛୁଆମାନଙ୍କର ସହ କଲେ ଏକା ବହୁତ୍ ଭଲ୍ ଲାଗ୍ସି। ନିଜେ ଏକ୍ଲା ଏକ୍ଲା କଲେ କାଏଁ ଭଲ୍ ଲାଗ୍ବା କି? ଏକ୍ଲା କେକ୍ ଗୁଟେ ଆନିକରି କାଟିଦେଲେ ଭଲ୍ ନି ଲାଗେ। ଛୁଆମାନଙ୍କୁ ଯେତେ ଖୁଆଲେ ହେତେ ଖୁସ୍। ଛୁଆମାନେ କେକ୍ ବଏଲେ ବହୁତ୍ ଖୁସ୍ ହେସନ୍। ସେଥିର୍ଲାଗି ସେ ମଜା କରି କରି ଛୁଆମାନେ ସମସ୍ତେ ବସିକରି କେକ୍ ଖାଉଛନ୍। ଦେଖୁନ୍, କେକ୍ ଖାଇ ସାରିଲା ପରେ ଇହାଦେ କାଣା କରବି ଯେ ଆପଣମାନଙ୍କୁ ଦେଖାମି। ଇଟା ଦେଖ, ଛୁଆମାନେ ନାଚି ଦେଖି ସାରଲେ, ମୋର୍ ବହେନ୍ ବି ନାଚୁଥିଲା ଛୁଆମାନଙ୍କର, ସେ ବି ଛୁଆ ହେଇଯାଇଥିଲା। ଏଇଟା ଦେଖୁନ୍, ଆମର୍ ନେନା, ଏଇଟା ମୋର୍ ଭାଞ୍ଜି ଏ। ଏଇଟା ଦେଖୁନ୍, ତାର୍ ସାଙ୍ଗେ କେକ୍ କାଟୁଛେ, ଧରୁଛେ। ଦେଖ ଛୁଆ ଲୋକ୍ କେତେ କ୍ୟୁଟ୍ କ୍ୟୁଟ୍ ଦିଶୁଛେ। ଘାଗରା ଗୁଟେ ପିନ୍ଧିଛେ, ପୁରା ପରୀ ବାଗିର୍ ଦିଶୁଛେ। ବାଲ୍ ଟିକେ ଖାଲି କାଟି ଦେଇଛନ୍, ବାଲ୍ ନି ବଲା, ବାଲ୍ ବଢ଼ଲେ ପୁରା ଦିଶି ପୁତଲି ବାଗି। ଇଟା ଦେଖ, ତାର୍ ଆଣ୍ଟି ସାଙ୍ଗେ ସେ କେକ୍ କାଟୁଛେ, ଆଣ୍ଟି କାଟମି କହେଲା। ଇଟା ଦେଖୁନ୍, କେକ୍ କାଟିଛେ କେତେ ଖୁସ୍‌ରେ, ଛୁଆମାନେ ହାତ୍ ତାପଡ଼ି ପିଟୁଛନ୍। ଦେଖୁନ୍, ସବୁ ଛୁଆମାନଙ୍କୁ ଇଆଡ଼େ ଆସ, ଇଆଡ଼େ ଆସ କହୁଛେ। ଦେଖୁନ୍, କେତେ ମଜା ସେ ଛୁଆମାନେ ସମସ୍ତେ ମିଶିଛନ୍ ଆର୍ ବସିଛନ୍। ଦେଖୁନ୍, ଆପଣଙ୍କୁ ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗଲା, ବାର୍ଥଡେ ଭିଡ଼ିଓ ମୋର୍ ଭଉଣୀଟା, ଲାଇକ୍ ଟେ କରିଦେବେ, ସବସ୍କ୍ରାଇବ୍, କମେଣ୍ଟ କରିଦେବେ। ରଖୁଛେଁ, ବାଏ।